ଇହାଦେ ବରାତି ବାଲେ ଆସବେ, ତ ସେଥିର୍ ଲାଗି ପାନି ଲାଗି ଯାଇଥିନୁ ଆନି। ତ ପାନି, ସୂର୍ଯ୍ୟବଂଶୀ ଫିଲ୍ମ ନାଇଁ ଦେଖି କାଁ, ଯେନ୍ ହୀରା ଯେନ୍ ଫସେ ତାର ଭାଇ ଭୋଟକେ, ଏମିତି ମତେ ସେମ୍ କରବାର୍ ପଡୁଛେ। ତ ସବକୁ ପହଲା ଜୟ ମା ସମଲେଇ। ତ ଯେନ୍ତା କି ଆପଣମାନେ ଜାନିପାରବେ, ଆଜି ମୋର୍ ବହେନ୍ର ବିହା। ତ ଯେନ୍ତା କି ଦେଖିପାରବେ, କାନ୍ଥିରେ ନାଁ ଲେଖା ହଉଛେ ମୋର୍ ବହେନ୍ର। ତ ଯେନ୍ତା କି ଆପଣମାନେ ଦେଖିପାରବେ, ଯେନୁ ବେଦି ବନୁଛେ, ସେ ଜାଗାରେ ଗୋବରରେ ଲିପା ହଉଛେ। ଯେନ୍ତା କି ଦେଖିପାରବେ, ଇନୁ ମିଠା ବନୁଛେ, ଗୁଲାବ ଜାମୁନ, ବୁନ୍ଦି, ଯାହା ଖଜା ପିଠା ଯାହା ବନସି, ସେଟା ବନୁଛେ। ତାର୍ ବାଦ ଆମେ ମାର୍କେଟ ଯାଏସୁଁ। ଯେନ୍ତା କି ଆପଣମାନେ ଦେଖିପାରବେ, ମାର୍କେଟକେ ଆସିଛୁଁ ଆମେ। ଇନୁ ସବୁ କଞ୍ଚା ସବଜି ମାନେ ଘିନୁଛୁଁ। ଇନୁ ବହୁତ ଶସ୍ତା ମିଲସି। ତ ଯେନ୍ତା କି ଆମେ ସବୁ ମାର୍କେଟ କରିଥିଲୁ, କଞ୍ଚା ସବଜି ମାନେ ନେଇଗଲୁ। ତ ଯେନ୍ତା କି ଦେଖିପାର, ବୁଲୁ ବହୁତ ମେହନତ କରୁଛେ। ବୁଲୁ। ତ ସବୁ କଞ୍ଚା ସାମାନ ନେଇଗଲୁ ଆମେ। ସମ୍ବଲପୁରନୁ ଗୁଟେ RMC ଅଛେ, ସେନୁ ବହୁତ ଶସ୍ତା ମିଲସି, ତ ସେନକେ ଆଇଲୁ। ଆଉ ଏଇଟା ମାନେ ସବୁ ନଉଛୁ। ଆଉ ମାମୁଁ ବି ବହୁତ ଖଟୁଛନ୍। ପିଆଜ କେନୁ ଦେଇ ପାରମା ମାମୁଁ? ପିଆଜ କି? ମାମୁଁ ବି ବହୁତ ଖଟୁଛନ୍। କାଣା କହର୍? ଶୁନ ନା, ଚାଲ, ଚାଲ, ପିଆଜ ଆନମା, ଚାଲ। କାଣା କହବା, ପୁଟଲ ହେନୁ ଦେଖ, 50 ଲେଖା ମିଲୁଛେ ଗୁଟେ। ହଁ। କାଣା, କେଜି? 70 ଲେଖା। କେଜି? କେନୁ, ହେନୁ? ହଁ। ତାହେଲେ କେଜି 50? ହଁ। ପୁଟଲ କେଜି? କେଜି? ରେଟ୍ ବଢ଼ିଛି? ବଢ଼ିଛେ ତ, ଇନୁ ଯଦି ରେଟ୍ ଅଛେ ବେଲେ। କାଣା ଯେ, ଦେଶୀ ପୁଟଲ 70। ଆଉ ହାଇବ୍ରିଡ ବାଲା। ହାଇବ୍ରିଡ ବାଲା ସବୁ ସେଠା 50। ଯୋ, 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 5 କେଜି ନେମା ଚାଲ। 5 କେଜି ନେମା ଚାଲ। 5 କେଜି। 2 କେଜି, 6 କେଜି ନବେ। କେଜି 2-2 କେଜି କମ୍ କରି ଦେବୁ। ଇ କେଲା ଉପରେ କମ୍ କଲା ବେ। ଆର୍ କେଲାର ଏମିତି ରେଟ୍ ଅଛେ ନା, ଏନୁ ବେହୋସ ହେଇଯିବ ପୁରା କେଲା ରେଟ୍। ତ ଯାଉଛୁଁ, ଇହାଦେ ପୁଟଲ ନେବାର୍ ଯେ, ପୁଟଲ ଲାଷ୍ଟ ଅଛେ, ପୁଟଲ ଆଉ ଲେସିଙ୍ଗା ପତର, ତାର୍ ବାଦ ଆମେ ଘରକେ ଯିମୁ। କେତେ ହେଲା? 2 କେଜି? 3 କେଜି। ଆଉ ଭାଇ, ପୁଟଲ ନଉଛୁ? ହଁ ଗୋ, ଆଜ୍ ଘରେ ଭୁଜିଟେ ଅଛେ। ତ ଯେନ୍ତା କି ସବୁ ମାର୍କେଟିଂ କରି ସାରଲା ବାଦ ଆମେ ଚାଲଲୁ ଘର୍, ଟେମ୍ପୁରେ ସବୁ ସାମାନ ଲୋଡ ହେଇକରି। ତ ଇହାଦେ ଘରକେ ଯିମୁ, ଘରେ ହେନୁ ଦେଖମୁ ଆଗକେ କାଣା ହଉଛେ। ତ ଆମେ ମାନେ ମାର୍କେଟନୁ ଆସଲା ବେଲେ ଘରେ ଦେଖଲୁ କି ହଲ୍ଦି ରସମ ଷ୍ଟାର୍ଟ ହେଇଯିବା। ତ ସାଙ୍ଗେ ସାଙ୍ଗେ ଆମେ ମାନେ ବି ଯାଇକରି ହଲ୍ଦି କପଡ଼ା ପିନ୍ଧିକରି ଆସିକରି ଆମେ ହଲ୍ଦି ଖେଲବାର୍ ଷ୍ଟାର୍ଟ କଲୁ। ତ ଆପଣମାନେ ଆଗକେ ଦେଖୁନ୍ ଆମେ କେନ୍ତା ହଲ୍ଦି ଖେଲସୁଁ। ତ ଆପଣମାନେ ଦେଖିପାରବେ, ମୁଇଁ ହଲ୍ଦି ନାଇଁ ଖେଲବାର୍, ମୁଇଁ ଭାବିଥିଲି ହଲ୍ଦି ଖେଲମି, ଲେକିନ୍ ହଲ୍ଦି ଖେଲମି ଟିକେ ଛାଡ଼ି କରି। ତ ଫାଇନାଲି ମୁଇଁ ହଲ୍ଦି ଖେଲିଦେଲି। ଯେନ୍ତା କି ଦେଖିପାରବେ, ମୋର୍ ମୁହେଁ ବହୁତ ସାରା ହଲ୍ଦି ଲାଗିଛେ। ଆଉ ଏନୁ ସବୁ ଆମର୍ ଫ୍ୟାମିଲି ଡାନ୍ସ କରୁଛନ୍, ତ ମୁଇଁ ବି ଇହାଦେ ଟିକେ ଡାନ୍ସ କରିଦେମି। ତ ଯେନ୍ତା କି ଆପଣମାନେ ଦେଖିପାରବେ, ହଲ୍ଦି ଆମେ ଖେଲୁଛୁଁ। ଫିଲହାଲ ମୁଇଁ ଇହାଦେ ବହୁତ ଥକି ଯାଇଛେଁ ଡାନ୍ସ କରି କରି, ଆପଣମାନେ ଦେଖିପାରବେ। କି ବିହାରେ ନିଜେ ହିଁ ଖଟବାର୍ ପଡ଼ସି। ଯେନ୍ତା କି ଦେଖୁଛ, ପାନି ବୋତଲ ନେଇକରି ଯାଉଛୁ। କାଣା କି ଇହାଦେ ବରାତି ବାଲେ ଆସବେ, ତ ସେଥିର୍ଲାଗି ପାନି ଲାଗି ଯାଇଥିନୁ ଆନି, ତ ପାନି ନେଇକରି ଘରକେ ଯାଉଛୁ। ଆଉ ଗୁଟେ କଥା ଜାନିଛ କି ନାଇଁ, ଯଦି ନିଜର ବହେନ୍‌କେ କିଏ ବିହା ହଉଛେ, ସେ କେବେ ଫିଲ୍ ଲାଗ୍ସି। ଆର୍ ସୂର୍ଯ୍ୟବଂଶୀ ଫିଲ୍ମ ନାଇଁ ଦେଖି କାଁ, ଯେନ୍ ହୀରା ଯେନ୍ ଖଟ୍‌ସି ତାର୍ ଭାଇ ଭୋଟ୍‌ଟେ, ହେନ୍ତି ମତେ ସେମ୍ ଖଟବାର୍ ପଡୁଛେ। ତ ହେନ୍ତି ଖଟୁଛେଁ, କାଁ କର୍ମା କହ? ଆଉ ମୁଇଁ ଅନୁପମ ଖେର୍। ହଁ, ଆଉ ଏଇଟା ଆମର୍ ଅନୁଭବ ଖେର୍ ସାଙ୍ଗେ ଯେନ୍ ବୁଲୁଛେ, କାଁ କର୍ମା କହ? ଫାଇନାଲି ବରାତ୍ ଆସିକରି ଇହାଦେ ବିହା ଷ୍ଟାର୍ଟ ହେଇଗଲାନ। ଆର୍ ମୁଇଁ ସେ ବରାତିର ସୁଟିଂ କରି ନାଇଁ ପାରଲି, କାଣା କି ଟିକେ ଭୁଜିରେ ବହୁତ ବିଜି ଥିଲି। ତ ଆପଣମାନେ ଦେଖିପାରବେ ବିହା ଷ୍ଟାର୍ଟ। ଯେନ୍ତା କି ଦେଖିପାରବେ, ମୋର୍ ବାପା ବି ବହୁତ ଖୁସ୍ ହେଇଛନ୍ କି ତାଙ୍କର୍ ଝିକେ ବିହା କରୁଛନ୍। ତାର୍ ବାଦ୍ ଇହାଦେ ବିହା ହେଇ ସାରଲା ବାଦ୍ ଇହାଦେ ବିଦାଇ କରୁଛୁଁ। ଯେନ୍ତା କି ଆପଣମାନେ ଦେଖିପାରବେ, ଆମର୍ ସବୁ ଫ୍ୟାମିଲି ମିଶିକରି ଯାଉଛୁଁ ମୋର୍ ବହେନ୍‌କେ ବିଦାଇ କରି। ମୋର୍ ବହେନ୍‌କେ ପଠେଇ ସାରଲା ବାଦ୍ ତାର୍ ବାଦ୍ ଇଟା ସାମାନ ଲୋଡ୍ କରା ହଉଛେ ଗାଡ଼ିରେ। ତ ସାମାନ ଯେନ୍ତା କି ଦେଖିପାରବେ, ମୋର୍ ମା ଟିଭିକେ ଧରିଛେ, ଟିଭି ଇହାଦେ ଲୋଡ୍ କରାହେବା, ତାର୍ ବାଦ୍ ସାମାନ ଛାଡ଼ି ଯିମୁ ମୋର୍ ବହେନ୍‌ର ଶାଶ୍ ଘରକେ। ତ ବିହାର ସବୁ କାମ ସରିକରି ଯେନୁ ଆମର୍ ଭୁଜି ହଉଥିଲା ସେ ଜାଗାକେ ଆସିଗଲି। ଆଉ ଇନୁ ବହୁତ ଥକି ଯାଇଛେଁ, ମୋର୍ ଚେହେରାରେ ଆପଣ ଦେଖିପାରବେ। ତ ରାତି 2 ବାଜିଛେ। ଯଦି ଆପଣଙ୍କୁ ଇ ଭିଡ଼ିଓ ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରିଦେବେ। ଜୟ ମା ସମଲେଇ। मेरा ये चैनल सब्सक्राइब करें और मेरे हर अपडेट आपको मिले, इसके लिए बेल आइकन जरूर दबाइएगा।